ଗୁରସ୍ଟା ଉତରି ଗଲା। ତ ଗୁରୁବାର ଦିନ ଏନ୍ତି ଗୁରସ୍ ଉତରିଲେ ବହୁତ ଶୁଭ। ମର୍ଣ୍ଣିଂର ଟାଇମ୍ ହେଇଗଲାନ ପୁରା 5:15, ଆଉ ମୋର୍ ବବି ଆଉ ମମ୍ର ଗଧାବୁଡ଼ା ସରିଗଲାନ। ଆଉ ଇଆଡ଼େ ଟିକେ ଟିକେ ଥଣ୍ଡା ବି ଲାଗୁଛେ, ଆଉ ଦେଖୁନ୍ କେନ୍ତେ ଅନ୍ଧାର ବି ହେଇଛେ। ଚନ୍ଦ୍ର ଅସ୍ତ ନି ହେଇ ହୁଏନ, ସୂର୍ଯ୍ୟ ଉଦୟ ନି ହେଇ ହୁଏ। ତାପରେ ମୁଇଁ ଆସି ଯାଇଛେଁ କିଚେନ୍କେ ଏଜ୍ ୟୁଜୁଆଲ୍, ଆଉ ମୋର୍ ଆଉ ବବିର ତ କିଚେନ୍ ଡିପାର୍ଟମେଣ୍ଟ ଜାନିଛନ୍ ଆପଣମାନେ, ଆଉ ମମ୍ ପୂଜା ପାଠ। ତ ମମ୍ କାଲି ସନ୍ଧ୍ୟାରୁ ଆସିଗଲେନ, ତାଙ୍କର ପୂଜା ପାଠରେ ଲାଗିଗଲେନ। ଇଟା ମର୍ଣ୍ଣିଂରୁ ଆସ୍ଲା ପରେ ମୁଗ୍ ବତରେଇ ଦେଇଛେ, ଯେନ୍ଟାକି ଆଜି ହେବା ମୁଗ ମଣ୍ଡା। ସୂର୍ଯ୍ୟ ଉଦୟ ହଉଛେ, ପୁରା ଲାଲ ସୂର୍ଯ୍ୟ ଦେଖିକିନା ବହୁତ ହି ବଢ଼ିଆ ଲାଗୁଛେ ଭିଉ। ମମ୍ ମହାପ୍ରଭୁ ଗଧେଇ ଗୁଧାକିନା ସବୁ ରେଡ଼ି କରିକିନା ବସଉଥିଲେ ଏଇଟା। ଆଉ ଲିପି ଦେଖୁନ୍ ରେଡ଼ି ହେଇଗଲାନ ସ୍କୁଲ ଲାଗି। ଜୁହାର, ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରିଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ବି ପ୍ରେସ୍ କରବେ, ତ ଆପଣମାନେ ମୋର ଭିଡିଓର ନୋଟିଫିକେସନ୍ ପାଇଯିବେ। ଆଉ ଆଜି ହଉଛି ମଗଶିର ମାସର 2 ନମ୍ବର ଗୁରୁବାର, ତ ଆପଣମାନକେ ସେଥିଲାଗି ଗୁର୍ ଦୁଟେ ଅଭିନନ୍ଦନ। ଆଉ ଏବେ ମର୍ଣ୍ଣିଂର ଟାଇମ୍ ହେଇଗଲାନ ପୁରା 7, ଦୁଇ ଛୁଆ ସ୍କୁଲ ଯାଇ ସାରିଲେନ। ଆଉ ଛୁଆମାନେ ଯିବାର ତକ ତ ପୁରା ମାନେ ବିଜି ସିଡ୍ୟୁଲ୍ ଚାଲୁଥିସି। 4:30 ବଜେ ଉଠଲେ ବି ଆଉ କାମ ନାଇଁ ଦେବାର୍ ନ। ସେମାନେ ଯାଇସାରିଲେ ଯାଇ ଟିକେ ଜଷ୍ଟ ଫ୍ରି, ତାପରେ ଫେର୍ ରନ୍ଧା ବଢ଼ା, ଇଆଡ଼େ ପୂଜା ପାଠ। ତ ମମ୍ କରୁଛନ୍ ପୂଜା ପାଠ ସବୁଦିନ ଲେଖେ, ଆଉ ଆମେ ମାନେ ମୁଇଁ ଆଉ ବବି କିଚେନ୍ ଡିପାର୍ଟମେଣ୍ଟ। ତ ଇଆଡ଼େ ଚାଲୁନ୍, କାଣା କାଣା ଚାଲିଛେ ଦେଖାମି ମୁଇଁ ଆପଣମାନକେ। ପରିବା ପୁରବି କଟା ବଛା ସଇଲାନ। ଆଉ ଇଆଡ଼େ ହଉଛେ ଖିରି, ଆଉ ଇଆଡ଼େ କେତେ ବଡ଼ ବଡ଼ କଢ଼େଇ ମାନେ ଏଇଟା ବସିଛେ। ତ କାଣା ଏଇଟା ହେଲାନ? ଖଟା ହେଲାନ, ଦାଇଲ ହେଲାନ, ଶାଗ୍ ଏଦେ ହେବା। ହଁ। ଆଉ କୋବି ତରକାରୀ ହେବା। ଆଉ କୋବି ତରକାରୀ ହେବା। ଆଉ କାଣା କାଣା ହେବା, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆଉ ମର୍ଣ୍ଣିଂରୁ କାଣା କାଣା କରୁଛେ, ଚାଲୁନ୍ ମୁଇଁ ଆପଣମାନକେ ଦେଖଉଛେ। ଆଉ ଘରର ସମସ୍ତଙ୍କ ନାସ୍ତା ପତ୍ର ସଇଲାନ। ଆଜି କରବେ କାଣା? ପୁରୀ ଆଉ ଆଲୁ ତରକାରୀ, ଆଉ ବାବୁ ଚାଉମିନ। ଚାଲୁନ୍ ବ୍ୟାକ୍ କ୍ୟାମେରା କରିକିନା ଦେଖୁନ୍। ଦେଖୁନ୍, ମୁଗ୍ ବି ବତରି ଗଲାନ, ଗାଧେଇକିନା ଆସୁନ୍ ସେ ଏଇଟା ବତରେଇଥିଲୁ। ଇଆଡ଼େ କୁବିକେ ଏଇଟା ହଲ୍ଦି ପାଏନ୍ ଥି ବତରା ହେଇଛେ। ଆଉ ବବି ଧୋଇଛନ୍ ଶାଗ୍। ଶାଗୁଆ ଭାଜି ନା? ହଁ। ମାଖନ୍ ଦେଇକିନା ଆଜି ରନ୍ଧା ହେବା। ଆଉ ସରୋଜକେ ବହୁତ ଇମ୍ପୋର୍ଟାଣ୍ଟ କାମଟେ ମିଲି ଯାଇଛେ, ନଡ଼ିଆ ଛଡ଼ାବାରଟା। ତ ନଡ଼ିଆ ଛଡ଼ଉଛନ୍। ସରୋଜ ନଡ଼ିଆ ଛଡ଼େଇ ଦେଲେ, ତାପରେ ମୁଇଁ ଇଟା ପୁରା ଦାଁତ ମୁଡ୍ ଚାବିକିନା ପୁରା ନଡ଼ିଆକେ ଫଟଉଛେଁ। ଆଉ ବହୁତ ହି ଟାଣ୍ ଥିଲା। ଆଉ ପାନି ଦେଖୁନ୍ କେତେ ସାରା ବାହାରୁଛେ, ଦୁଇଟା ନଡ଼ିଆରେ ପାଖାପାଖି ଗିନେ ପୁରା ପାନି ବାହାରଲା। ଆଉ ତାପରେ କିଚେନ୍‌କେ ଗଲି, ନଡ଼ିଆ ନୁଡ଼ି ସବୁ ଗ୍ରାଇଣ୍ଡିଙ୍ଗ କରିକିନା ଭାଜବାର୍ ଲାଗି। ଆଉ ବବି ସିଆଡ଼େ ବସଉଥିଲେ ଫୁଲକୋବି ଆଲୁ ତରକାରୀ। ତ ଆମର୍ ଦୁହିଁଙ୍କର ଷ୍ଟାର୍ଟ ହେଇଗଲା କଥାବାର୍ତ୍ତା। ଆଉ ସେତେବେଳେ ମତେ କୋବି ତରକାରୀ ଦେଖିକିନା ମନେ ପଡ଼ିଗଲା, ବବି ଯେବେ ଫାର୍ଷ୍ଟ ଟାଇମ୍ କୋବି ତରକାରୀ ରାନ୍ଧିଥିଲେ, ସେ କେନ୍ତେ ରାନ୍ଧିଥିଲେ ବୋଲି। ତ ସେ ବିଷୟରେ ଆମେ ଦୁଇ ଜଣ କଥା ଲାଗୁଛୁଁ ଆଉ ହସୁଛୁଁ। ଏକ୍ଚୁଆଲି ସେ କାଣା କରିଥିଲେ କାଣା, ମୁଇଁ ଆଉ ଗୁଟେ ବ୍ଲଗ୍‌ରେ ବତାମି ଆପଣମାନକେ। ଆଉ ହେନ୍ତେ ପହଲା ପହଲା ହେସି, ମୋର୍ ସାଙ୍ଗେ ବି ହେନ୍ତେ କେତେଟା ଘଟଣା ଘଟି ଯାଇଛେ, ଯେନ୍ଟା କି ମୁଇଁ ଆପଣମାନଙ୍କର ସାଙ୍ଗେ ବ୍ଲଗ୍‌ରେ ଥରେ ସେୟାର କରମି। ତ ସେଟା କଥା ଲାଗି ଲାଗି ବହୁତ ହି ହସୁଥିଲୁ, ବହୁତ ହସା ଲାଗୁଥାଏ, ମଜା ଲାଗୁଥାଏ ତାମାନେ। ପାଖାପାଖି 3 ଘଣ୍ଟା ପରେ ମୁଗ ଦେଖୁନ୍ ବତରି ଗଲାନ। ତାପରେ ତାକେ ଭଲ୍ କରି ଧୋଇକିନା ଏଇଟା ଗ୍ରାଇଣ୍ଡିଙ୍ଗ ବି କରିଦେଲିନ ପୁରା ଚିକନ୍ କରି। ତାପରେ ସେଥିରେ ପାନି ଦେମା। ପାଖାପାଖି କେତେ, ମୁଇଁ 3 ପା ବତରେଇଥିଲି, ତ 3 ପାରେ ଅଧା ଲିଟର ଲେଖେ। ତାପରେ ଚିନି ଅଧା କେଜିନୁ ଜଷ୍ଟ ଦୁଇ ମୁଠା ବେଶୀ, ଆଉ ତାପରେ ତେଲ୍ 2 ଚାମଚ, ରିଫାଇଣ୍ଡ ତେଲ୍ ହଉ କି ଘିଅ, ଯେନ୍ଟା ବି ଆପଣମାନେ ଦେଇପାରବେ। ତାପରେ ତାକେ ଭଲ୍ କରି ମିଶେଇ ଦେମା ଆଉ ତାପରେ କମ୍ ଆଞ୍ଚରେ ଧୀରେ ଧୀରେ କରି ଘାଣ୍ଟମା। ମମ୍ ପୂଜା କରି ସାରିଲେନ ଆଉ ତଲେ ଘାଟୁଛନ୍ ମୁଗ୍ ମଡ଼ା ଲାଗି ଚଟନି। ଆଉ ଚାଲୁନ୍ ଆମର୍ ରୁମ୍ ଟିକେ ଦେଖମା। ତ ଦେଖୁନ୍, ବେଡସିଟ୍ ବଦଲ ସବୁ ଝରାଝୁରି ହେଇଯାଇଛି। ଆଉ ଗୁରୁବାର ଦିନ ହେନ୍ତେ ହି ହେସି, ମାନେ ବରମାନକେ କାମ କରି ଲାଗ୍ସି। ତ ମାଇଝି ମାନେ ବରମାନକେ କାମ ଦେଇ ଦେସନ୍। ଏକ୍ଚୁଆଲି ଦୁଇ ବାପ ଶୁଇଥିସନ୍ ବୋଇଲେ ଆଉ କାଣା ହେଲେ ଖଟ୍ ଝାରମି। ତ ମୁଇଁ ତାଙ୍କୁ କହେଲି, ଆଜି ଟିକେ ଖଟ୍ ପଟିଆ ଟିକେ ଝାରି ଦିଅ, ଆମର୍ ପୂଜାର ସବୁ କରବାର୍ ଅଛେ। ତ ଝାରି ଝୁରା ଦେଇଛନ୍। ତ ହେନ୍ତେ ହିଁ ହେସି ଗୁରୁବାର ଦିନ। ଗୁରସ୍‌ଟା ଉତରି ଗଲା। ତ ଗୁରୁବାର ଦିନ ଏନ୍ତେ ଗୁରସ୍ ଉତରିଲେ ନା ବହୁତ ଶୁଭ ହେ। ନାଇଁ ହେଇଯିବା। ଅଧା ଘଣ୍ଟାର ପରିଶ୍ରମ ପରେ ଇଟା ଜତନି ହେଲା, ତ ଫିର୍ ଶୁଖିଲେ ଜନା ପଡ଼ବା। ଚାଲୁନ୍ ଫ୍ରେଣ୍ଡସ୍, ବନାମା ମିଠା ଭାତ। ତ ପହେଲା ମୁଇଁ ପ୍ରେସର କୁକର୍‌ରେ ଘିଅ ଗରମ କରିଦେଇଛେଁ, ତାପରେ ଅଦା ଆଉ କଞ୍ଚା ମିର୍ଚା କାଟିକରି ଇଟା ଦେଇଦେମା। ତାପରେ ସେଟା ଟିକେ ଫୁଟିଗଲା ପରେ ସେଥିରେ ଗାଜର ଆଉ ବିଟ୍‌କେ ଛୋଟ ଛୋଟ ପିସ୍ କାଟିକିନା ସେଥିରେ ଦେଇଦେମା। ତାପରେ ଫୁଲକୋବି ଆଉ ଟିକେ ଜଷ୍ଟ ଭାଜିଦେମା। ତାପରେ ସେଥିରେ କିଛି କାଜୁ ଦେଇକିନା ସେଟା ବି ଟିକେ ଭାଜିଦେମା। ଆଉ ଚାଉଲ୍ ମୁଇଁ ଆଗନୁ ଧୋଇକିନା ରଖିଛେଁ। ତାପରେ ଚାଉଲ୍‌କେ ବି ସେଥିରେ ମିଶେଇଦେମା। ତାପରେ ଚାଉଲ୍‌କେ ବି ତାର୍ ସାଙ୍ଗେ ଭାଜିଦେମା। ଟିକେ ଭାଜି ହେଇଗଲା ପରେ ସେଥିରେ ଦେଇଦେମା ହଲ୍ଦି, ନୁନ୍। ଆଉ କିଛି ବି ମିଠା ଜିନିଷ୍‌ରେ ନୁନ୍ ଟିକେ ପଡ଼ଲେ ନା ବେଶୀ ଭଲ୍ ଲାଗ୍ସି। ତ ହଲ୍ଦି, ନୁନ୍ ଦେଇକିନା ତାକେ ବି ଟିକେ ଭଲ୍ କରି ମିଶେଇଦେମା। ତାପରେ ଟିକେ ଭଲ୍ କରି ଚାଉଲଟା ଭାଜି ହେଇଗଲେ ତାପରେ ସେଥିରେ ଆମେ ପାନି ଦେମା। ତାପରେ ଦରକାର ମୁତାବକ ଚିନି ଦେମା। ମିଠା ଭାତ ବଢ଼ିଆ ସ୍ମେଲ୍ ଦଉଛେ ପୁରା ଘି ଆଉ ଇଲାଇଚିର। ଦେଖୁନ୍, ମସ୍ତ ପୁରା ସିଝିଛେ ପୁରା। ମୁଗ୍ ମଡ଼ାର ଚଟନି ପୁରା ଥଣ୍ଡା ହେଇଗଲାନ। ତାପରେ ମୁଇଁ, ବବି ଆଉ ମମ୍ ତିନି ଜଣ ମିଶିକିନା ଏଇଟା ମଡ଼ା ଗଢ଼ୁଛୁଁ। ଆଉ ମୁଗ୍ ମଡ଼ାଟା ନା ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ସି। ତ ଆପଣମାନକେ କାହାକେ ବେଶୀ ଭଲ୍ ଲାଗ୍ସି, କମେଣ୍ଟ ସେକ୍ସନରେ ଜଣାବେ। କିନ୍ତୁ ଗଢ଼ବାରଟା ନା ବହୁତ କଡ଼ା ଏ, ପୁରା ଲଟକ ଚିଟକ, ପୁରା ହାତର ହାଲତ ଆଉ କାଣା ହେଇଯାଏସି ଆଉ ନାଇଁ କହୁନ। ଆଉ ମୋର୍ ହାଲତ ଟିକେ ଦେଖୁନ୍ ହାତର, ଆପଣମାନକେ ଦେଖଉଛେଁ। ଆଉ ଗଢ଼ିକିନା ତାପରେ ଛାନବାର୍ ଅଛେ। ତ ଦେଖୁନ୍ ମୋର୍ ହାତେ କେନ୍ତେ ଲାଗିଛେ ଯେ। ଏ ମା, ଏ ମା, ଦେଖ, ଫାଇନାଲ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 11, ଆଉ ଆମର୍ କିଚେନ୍‌ର ସବୁ ଜିନିଷ୍ ବନାବନି ସରିଗଲାନ। ଆଉ ମୁଗ୍ ମଡ଼ା ଆଜି ବନେଇଛୁଁ, ମାନେ ଟିକେ ଗଢ଼ବାରଟା ଟିକେ କଷ୍ଟ ଏ, ପୁରା କସରତ କରି ଲାଗଲା। ମମ୍ ଜହ କସରତ କରିଛନ୍, ଆଉ ତାଙ୍କର୍ ସାଙ୍ଗେ ମୁଇଁ ଟିକେ ଜଷ୍ଟ ଖାଲି ଟିକେ ଧରାଧରି କରିଛେଁ। ବାକି ଦେଖୁନ୍ ମଡ଼ା କେତେ ମସ୍ତ ହେଇଛେ। ଆଉ ଗଢ଼ବାରଟା ଟିକେ ମାନେ ହାତେ ଟିକେ ଲଟକ ଚିଟକ ହେଇକିନା ପୁରା ଲାଗି ଯାଏସି। ଆଉ ଇଆଡ଼େ ଦେଖୁନ୍ ବବି ଛାନୁଛନ୍, ଆଉ ମତେ ଛାନବାର୍ ଲାଗି ନାଇଁ ଦେବାର୍, ଏକଲା କରୁଛନ୍। କାଇଁ ଏକଲା କରୁଛ? ନିଜେ ମନା କଲେ, ମୁଇଁ ନାଇଁ ଛାନେ କଲେ, ମୁଇଁ ନାଇଁ ପାରେ କଲେ, ଆଜ ଏତ୍କି ଛାନଲି ନ। ପୁରା ମିଛ୍ କଥା ହେ, ପୁରା ମିଛ୍ କଥା ହେ। ଆଜ୍ ଗୁରୁବାର ଦିନ ତୁମେ ମିଛ୍ କଥା ଲାଗୁଛ, ହେଁ? ହେଁ? ନିଜେ କହିଲେ ନାଇଁ ଛାନେ, ନାଇଁ ପାରେ ମୁଇଁ କହିଲେ। ତାଙ୍କୁ ମଜା ଲାଗୁଛେ ଛାନବାର୍ ଲାଗି ପରେ। ଆଉ ଦେଖୁନ୍ ମୁଗ୍ ମଡ଼ା ଏତେ କେତେ ସୁନ୍ଦର ମସ୍ତ ଦେଖାଯାଉଛେ, ଗରମ ଗରମ ମୁଗ୍ ମଡ଼ା। ଆଉ ଇଆଡ଼େ ତ ସବୁ ସରିଲାଣି ନା ଛାନବା? ହଁ। ଆଉ ଖାଲି ଜଷ୍ଟ ଏତ୍କି ଅଛେ। କେତେଟା? 4, 4, 8, 1, 9। ନଅଟା ଆଉ ବାକି ଅଛେ। ଆଉ ମମ୍ ନେଇଛନ୍ ଭୋଗ ଲଗାବାର୍ ଲାଗି ଖିରି ଆଉ ମଡ଼ା। ତାପରେ ଫେର୍ ଭାତ୍ ନେମା ଆଉ ଭୋଗ ଲଗାବାର୍ ଅଛେ। ଭାତ୍ ବି ତ ସବୁ ହେଇ ସାରିଲାନ। ତ କାଣା କାଣା ହେଇଛେ, ଚାଲୁନ୍ ବ୍ୟାକ୍ କ୍ୟାମେରା କରିକିନା ମୁଇଁ ଆପଣମାନକେ ଦେଖଉଛେ। ସାଦା ଭାତ, ଚିପ୍ସ ଛାନବାର୍ ଲାଗି ଇଟା ସନା ହେଇକିନା ରଖା ହେଇଛେ। ଆଉ ଆଜିକାଲି ଦେଶୀ ପାତଲଘଣ୍ଟାର ଖଟା ଭଲ୍ ଲାଗ୍ସି। ଆଉ ଏଇଟା କାଣା? ଶାଗ, ଦାଏଲ୍। ଯେତେବେଲେ ରନ୍ଧା ହେଲାନ ଯେ ସବୁ ଥଣ୍ଡା ହେଇକିନା ବସିଗଲାନ। ଫୁଲକୋବି ଆଲୁ ତରକାରୀ, ଫୁଲକୋବି ଆଲୁ ତରକାରୀ। ଆଉ ଏଇଟା ଖିରି। କେହି ବେଶୀ ନାଇଁ ଖାଆନ୍ ତ କମ୍ ରନ୍ଧା ହେସି ଆମର୍ ଘରେ। ବବି ଛାନୁଛନ୍। ମୋ ମହାପ୍ରଭୁକେ ଖିରି ଆଉ ମଡ଼ା ଭୋଗ ଲଗେଇ ସାରିଲା ପରେ, ତାପରେ ମୁଇଁ ଫେର୍ ଭାତ ଭୋଗ ଲଗାଲି। ଆଉ ତାପରେ ଖିରି ମଡ଼ା ସମସ୍ତେ ମିଶିକରି ଟିକେ ଟିକେ ଖାଏଲୁ। ଆଉ ତାପରେ ମୁଇଁ ଏଇଟା ବହି ପଢ଼ବାର୍ ଲାଗି ପଲେଇ ଆସିଛେ, ଲକ୍ଷ୍ମୀ ପୁରାଣ ଯେନ୍ଟା। ତ ଏଇଟା ସରଲା ପରେ ଫେର୍ ବାବୁ ଆସିଯିବା, ଲିପି ଆସିଯିବା। ତାପରେ ଛୁଆମାନେ ଗାଧେଇ ଗୁଧା ସାରିଲେ, ତାପରେ ଫେର୍ ସମସ୍ତେ ଏକାସରି ଖାନା ପିନା କରବାର୍ ଅଛେ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 1:05, ଆଉ ଏବେ ଜଷ୍ଟ ମୁଇଁ ଲକ୍ଷ୍ମୀ ପୁରାଣ ପଢ଼ିକି ସାଇଲି। ଆଖିଟା ପୁରା ଜବ୍ ଜବ୍ କରି ଯାଉଛି ପୁରା। ଆଉ ଖାଲି ଲିପି ଆସଲାନ, ବାବୁ ନୁହେଁ ଆସେନ। ହଁ, ଭଲ୍ କରି ପୁଛ୍। ଟିକେ ଏନ୍ତେ ଏନ୍ତେ ହଲେଇ ଦେ, କେନ୍ତେ କରସୁ ଯେ। ହଁ, ବହୁତ ବାଲ୍ ଅଛେ ରେ। ହଁ। ଗିଟାର ଟିକେ ବଜେଇ ଦେ, ଗିଟାର। ଗିଟାର ଫେର୍ ବଜାସି। ବଜାସି ଯେ। କଦଲ ପତର ବଞ୍ଚି ଯାଇଥିଲା ତ ମୁଇଁ, ମମ୍ ଆଉ ବାପା ତିନି ଜଣ କେଲା ପତ୍ରରେ ଖାଇଲୁ। ଆଉ କେଲା ପତ୍ରରେ ଯାହା ହେଲେ ବି ଗୁଟେ ଟେଷ୍ଟ ଅଲଗା, ପୂଜା ପାଠ ଦିନ ବହୁତ ହି ବଢ଼ିଆ ଲାଗ୍ସି। ତ ଏଥିର୍ ସାଙ୍ଗେ ଆଜିର୍ ବ୍ଲଗ୍‌କେ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍‌ଟେ କରବେ, ବହୁତଟେ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ଆଉ ଗୁଟେ ନୂଆ ସୁନ୍ଦର ଭିଡ଼ିଓ ସାଙ୍ଗେ ଦେଖା ହେମା। ରହେଲି, ଜୁହାର।